ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ଭଲ୍ ଥିବେ। ଆମେ ତ ଭଲ୍ ଅଛୁଁ, ବହୁତ ଭଲ୍ ଅଛୁଁ। ଆଜି ଇ ଲୁକ୍ ଆପଣମାନେ ଦେଖୁଥିବେ, କେନ୍ଥିର୍ ଲାଗି ବେଲେ ସମ୍ବଲପୁରୀ ଡେ ଏ, ସମ୍ବଲପୁରୀ ଦିନ୍ ଏ। ଆଉ ଆଜି ସମ୍ବଲପୁରୀ ଦିନ୍ ଯେହେତୁ ଏ, ସମସ୍ତେ ଆମେ ସମ୍ବଲପୁରୀ ପିନ୍ଧମା, ସମ୍ବଲପୁରୀ ଖାଏମା, ସମ୍ବଲପୁରୀ କହେମା। ଆଉ ହେଇପାରବା ବେଲେ ଘରେ ଏନ୍ଜୟ ବି କର୍ମା, ସମ୍ବଲପୁରୀ ନାଚ ଗୀତ ସବୁ କିଛି କର୍ମା। ସେଥିର୍ଲାଗି ମୁଇଁ ଆଉ ନର୍ମାଲ ଡ୍ରେସ୍ ନାଇଁ ପିନ୍ଧି, ସମ୍ବଲପୁରୀ ଡ୍ରେସ୍ଟେ ପିନ୍ଧିଛେଁ। ଶାଢ଼ୀ ପିନ୍ଧି ଚାହୁଁଥିଲି, କିନ୍ତୁ ନାଇଁ ପିନ୍ଧଲି, ସମ୍ବଲପୁରୀ ଡ୍ରେସ୍ଟେ ପିନ୍ଧଲି। ଆଉ ଆଜି ଯେହେତୁ ସମ୍ବଲପୁରୀ ଦିନ୍ ଏ, ଆମର୍ ସମ୍ବଲପୁରୀ ଏ, ବହୁତ ଗର୍ବରେ କହେବାର୍କେ ଲାଗୁଛେ, ମାନେ ଭଲ୍ ଲାଗୁଛେ କହେବାର୍କେ କି ସମ୍ବଲପୁରୀ ଆମର୍ ଏ ବୋଲିକରି। ବହୁତ ଭଲ୍ ଲାଗ୍ସି ଆମର୍ ସମ୍ବଲପୁରୀ, ସମ୍ବଲପୁର ଭାଷା ସବୁ କିଛି ଭଲ୍ ଲାଗ୍ସି। ତ ଆଜି ମୁଇଁ କିଛି କହେବାର୍ ଚାହୁଁଛେ ସମ୍ବଲପୁର ବିଷୟରେ, ସମ୍ବଲପୁର ମାନେ ଆମର୍ ସମ୍ବଲପୁରିଆ ବିଷୟରେ। ମୁଇଁ ବେଶୀ କିଛି ଜାନିନି, ବେଶୀ କିଛି କହି ନାଇଁ ପାରେ, ମତେ କିଛି ଭୁଲ୍ ଭାଲ୍ ବି ହେଇଯିବା। ପ୍ଲିଜ୍ ଯଦି ଭୁଲ୍ ଭାଲ୍ ହେଇଗଲେ କ୍ଷମା କରିଦେବେ, ମୁଇଁ ଆଗରୁ କହିଦଉଛେ। ସମ୍ବଲପୁର ଗୁଟେ ଏନ୍ତା ଜାଗା ଓଡ଼ିଶା ଭିତରେ, ଓଡ଼ିଶା ଭିତରେ ଗୁଟେ ଏନ୍ତା ଜାଗା ଅଛେ ସମ୍ବଲପୁର, ଯେନ୍ଟାକି ଏତେ ବଢ଼ିଆ ଲାଗ୍ସି। ସେନର୍ ଲାଙ୍ଗୁଏଜ୍, ସେନ କଥାବାର୍ତ୍ତା, ସେନ ଖାନା ପିନା, ସେନ ସବୁ କିଛି। ଆପଣମାନେ ସମ୍ବଲପୁରିଆ ତ ଆପଣଙ୍କୁ ସେ ଜିନିଷଟା ଫିଲ୍ ହଉଥିବା, ଗର୍ବ ଲାଗୁଥିବା। ଯେନ୍ମାନେ ସମ୍ବଲପୁରିଆ ନୁହେଁ, ସେମାନଙ୍କୁ ବି ଜାନିଥିବେ, ଯେନ୍ମାନେ ସମ୍ବଲପୁର ଆସିଥିବେ, ସମ୍ବଲପୁରିଆ ଲୋକର୍ ସାଙ୍ଗେ ମିଶିଥିବେ, ସେମାନେ ବି ଜାନିପାରିଥିବେ କି ସମ୍ବଲପୁର ଲାଙ୍ଗୁଏଜଟା କେତେ ଭଲ୍ ଲାଗ୍ସି, ସମ୍ବଲପୁର ଭାଷା, କଥାବାର୍ତ୍ତା କେତେ ଭଲ୍ ଲାଗ୍ସି। ଆଉ ମେନ୍ ହେଲା ଆମର୍ ସମ୍ବଲପୁରର ସମଲେଇ ମା'ଙ୍କର ମନ୍ଦିର, ଆମର୍ ସମ୍ବଲପୁର ଡିଷ୍ଟ୍ରିକ୍ଟରେ। ଆମେ ଏନ୍ତା ନୁହେଁ କି ଖାଲି ଆମେ ସମ୍ବଲପୁରରେ ସମ୍ବଲପୁରୀ କହେସୁଁ। ବଲାଙ୍ଗୀର, ବରଗଡ଼, ଝାରସୁଗୁଡ଼ା, ଆଉ କଳାହାଣ୍ଡି, ଆହୁରି ବହୁତ ଅଛନ୍। ଆହୁରି ଏନ୍ତେ ତ ଆମର୍ ଝାରଖଣ୍ଡ ଆଡ଼େ ବି କେତେ ଲୋକ୍ କହୁଛନ୍। ଆହୁରି ବହୁତ ଜନ୍ ହେନ୍ତା ଅଛନ୍ କି ସମ୍ବଲପୁରୀ ଅଛନ୍, କଥା କହୁଛନ୍। ଆଉ ଧୀରେ ଧୀରେ ତ ଆମର୍ ଓଡ଼ିଶା ବାହାରେ ବି ଆମର୍ ଓଡ଼ିଆ ଲୋକଙ୍କୁ ବହୁତ ପ୍ରଶଂସା କରୁଛନ୍। ଓଡ଼ିଆ ନାଇଁ, ଓଡ଼ିଆ ତ ନୁହେଁ, ସମ୍ବଲପୁରିଆ ଲୋକଙ୍କୁ ବହୁତ ପ୍ରଶଂସା କରୁଛନ୍, ବହୁତ ଖୁସି ହଉଛନ୍। ତାଙ୍କର୍ କଥାବାର୍ତ୍ତା, ତାଙ୍କର୍ ଖାନା ପିନା, ତାଙ୍କର୍ ସବୁ ଜିନିଷ୍, ତାଙ୍କର୍ ବେଲେ କାଣା ଆମର୍ ଖାନା ପିନା ଏତେ ମିଠା, ଆମର୍ କଥା ଏତେ ମିଠା, ବାହାରେ ବହୁତ ପସନ୍ଦ କରସନ୍ ଆମର୍ ଭାଷାକେ। ମୁଇଁ ଇଥିର୍ଲାଗି ଗର୍ବ କରି କରି କହୁଛେଁ କି ମୁଇଁ ବି ବାହାରେ ରହିଥିଲି, ତ ସେନ ନା ଆମର୍ ଭାଷାକେ ବହୁତ ପସନ୍ଦ କରନ୍। ଆଉ ବହୁତ ପସନ୍ଦ ଏଥିର୍ଲାଗି କରନ୍ କି ଆମର୍ କଥାରେ ସେମାନେ କହନ୍ କି ବହୁତ ମିଠା ଲାଗ୍ସି। ଆହୁରି ଇଟା ବି ଆପଣମାନେ ଅନୁମାନ କରିଥିବେ, ଆମର୍ ବାଜା, ଆମର୍ ଖାନା ଏତେ ମାନେ ସବୁଆଡ଼ୁ ଡିଫରେଣ୍ଟ ଏ। ଆଉ ତ ଆମର୍ ଯଦି ସମ୍ବଲପୁରିଆ ମାନଙ୍କର୍ ବାଜା ବାଜିଗଲେ ତ ଗୋଡ଼ ନାଇଁ ନଚିକରି ତ ରହେନି, ଆପଣମାନେ ଇଟା ସମସ୍ତେ ଜାନିଛନ୍। ଆମର୍ ବାଜା ଇହାଛିନ୍ ଆମର୍ ଓଡ଼ିଶାରେ ନାଇଁ ବାଜବାର୍, ଓଡ଼ିଶା ବାହାରେ ବି ବାଜୁଛେ। ସମ୍ବଲପୁର, ବରଗଡ଼ ଡିଷ୍ଟ୍ରିକ୍ଟ ଛାଡ଼ି ଦଉନ୍, ସେଟା ତ ଆମର୍ ସମ୍ବଲପୁରିଆ ମାନଙ୍କର୍ ଏ, ତ ତାର୍ ବାହାରେ ବି ବାଜୁଛେ, ବରାତି ମାନକେ ବାଜୁଛେ, ଯେନ କି ସେମାନେ ନାଇଁ ବୁଝିଲେ ବି ଆମର୍ ସମ୍ବଲପୁରୀ ଭାଷାକେ ବହୁତ ମହତ୍ଵ ଦଉଛନ୍। ଆଉ ଯେ ଆମର୍ ବାଜାକେ ବଜଉଛନ୍, ଏନ୍ଜୟ କରୁଛନ୍, ନାଚୁଛନ୍, ଗାଉଛନ୍, ବହୁତ ଏନ୍ଜୟ କରୁଛନ୍। ଆଉ ଯେ ଆମର୍ ସମ୍ବଲପୁରୀ ଏତେ ମିଠା, ମୁଇଁ ତ ବର୍ଣ୍ଣନା ହିଁ ନାଇଁ କରିପାରେ, ଯେହେତୁ ଏଡ଼େ ଏଡ଼େ ବଡ଼ ବଡ଼ କବିମାନେ ଅଛନ୍, ଯେତେ ବର୍ଣ୍ଣନା କରିଛନ୍, ସେମାନେ ତ ଆହୁରି ଆହୁରି କରିଛନ୍, ଆହୁରି କରିପାରବେ ବି। ଆଉ ଆମେ ତ ତାଙ୍କର୍ ନଜରେ ବହୁତ ଛୋଟ ଆଉଁ, ତ ମୁଇଁ କାଣା ବର୍ଣ୍ଣନା କରମି? ଯେତେ ବର୍ଣ୍ଣନା କଲେ ବି ସମ୍ବଲପୁର ବିଷୟରେ, ଓଡ଼ିଶା, ମାନେ ଆମର୍ ସମ୍ବଲପୁରିଆ ମାନଙ୍କର୍ ବିଷୟରେ ବହୁତ ହି କମ୍ ଏ। ଆମର୍ ଦେଖୁନ୍, ନୂଆଖାଇ ପରବ୍ ଆଇଲେ, ନୂଆଖାଇ ପରବ୍ରେ ଆମେ ସମସ୍ତେ ଯିଏ ଯେନ ଥିଲେ ବି ଏକା ସାଙ୍ଗେ ଆସିକରି ଏକଜୁଟ ହେଇକରି ମିଶିକରି ନୂଆ ଖାଉଛୁଁ, ସବୁ କରୁଛୁଁ, ସେଟା ଗୁଟେ କେତେ ବଢ଼ିଆ ଖୁସି ଲାଗ୍ସି। ଆଉ ତାରପରେ ଯେ ଆମର ଆଉ ଗୁଟେ ସମଲେଶ୍ୱରୀ ମା'ଙ୍କର ଭଉଣୀ ଅଛନ୍, ଯେନ୍ଟା ଆପଣମାନେ ଜାନିଛନ୍ କି ନାଇଁ ଯେ କଳାହାଣ୍ଡି ଡିଷ୍ଟ୍ରିକ୍ଟ ଥି ଅଛନ୍, ମା ମାଣିକେଶ୍ୱରୀ ବୋଲିକରି, ତାଙ୍କର୍ ଭଉଣୀ, ସମଲେଶ୍ୱରୀ ମା'ଙ୍କର ଭଉଣୀ। ସେନ ବି ବହୁତ ବଢ଼ିଆ ସେ ସମ୍ବଲପୁରୀକେ ୟୁଜ୍ କରସନ୍, କଥାବାର୍ତ୍ତା ହେସନ୍, ବହୁତ ପ୍ରଶଂସା କରସନ୍ ସମ୍ବଲପୁରୀକେ। ଆଉ ସମ୍ବଲପୁରୀ ଉପରେ ଆମେ ତ ଯେତେ କହେଲେ ବି କମ୍ ଏ। ମୁଇଁ କାଣା କହେମି ସମ୍ବଲପୁରୀ ଉପରେ? ଆମର ସବୁ ଜିନିଷ୍ ଏତେ ସୁଇଟ୍, ଏତେ ମିଠା, ଏତେ ମିଠା ଯେ ଆଉ କହି ବି ନା ହୁଏ। ମୁଇଁ ଏତେ କିଛି ବର୍ଣ୍ଣନା ନାଇଁ କରିପାରେ, ଏକ୍ସପ୍ଲେନ୍ କରି ନାଇଁ ପାରବାର୍ ଆପଣମାନଙ୍କୁ। ମୁଇଁ ଯେତ୍କି ବି ଜାନୁଛେଁ କହୁଛେଁ। ଆମର ଇନର୍ କବିମାନେ ବି ଏତେ ବଢ଼ିଆ ସବୁ ଜିନିଷ୍ ଗୀତମାନେ ରଚନା କରିଛନ୍। କବି ଗଙ୍ଗାଧର ମେହେର ହେଲେ, ସେ ବି ବହୁତ ବଢ଼ିଆ ରଚନା କରିଛନ୍ ଆମର୍ ମାନଙ୍କର୍ ଲାଗି। ଆଉ ସମ୍ବଲପୁରିଆ ମାନଙ୍କର୍ ଉପରେ ବହୁତ ବଢ଼ିଆ ସେ ଲେଖିଛନ୍, କରିଛନ୍। ଆଉ ବହୁତ ଜନ୍ ଅଛନ୍, ସେ ତାକର୍ କାଣା କାଣା ନାଁ ବି ବହୁତ ଲୋକ୍ ଅଛନ୍, ବହୁତ କବି। ତ ମୁଇଁ ଯେତ୍କି ଜାନ୍ଲି ହେନ୍ତି ସର୍ଟ ଆକାରେ କହିଦେଇଛେଁ। ଆଉ ଆପଣଙ୍କୁ ଯଦି ଭଲ୍ ଲାଗ୍ବା ନା, ପ୍ଲିଜ୍ ଟିକେ ଗୁଟେ କମେଣ୍ଟ କରବେ। ଆଉ ଗୁଟେ ଜିନିଷ୍, ମୁଇଁ ଇ ସମ୍ବଲପୁରୀର ନେଇକରି, ଆମର୍ ସମ୍ବଲପୁରିଆ ମାନଙ୍କୁ ନେଇକରି, ମୋର୍ ଫ୍ୟାମିଲି ମାନଙ୍କୁ ନେଇକରି, ଆଉ କେତେ ଜଣଙ୍କୁ ନେଇକରି ଗୁଟେ ଛୋଟ ଭିଡ଼ିଓ ବନେଇଛେଁ। ଆଉ ସମଲେଇ ମା'ଙ୍କୁ ନେଇକରି ମୁଇଁ ଗୁଟେ ଛୋଟ ଭିଡ଼ିଓ କରିଛେଁ, ସେଟା ଦେଖୁନ୍। ଆଉ ଯଦି ଆପଣଙ୍କୁ ଯଦି ଭଲ୍ ଲାଗୁଛେ, ପ୍ଲିଜ୍ ମତେ କମେଣ୍ଟଟେ କରୁନ୍, ତ ମତେ ବି ଭଲ୍ ଲାଗ୍ବା। ଜୟ ମା ସମଲେଇ। ମା ସମଲେଇ ସମସ୍ତଙ୍କୁ ଭଲସେ ରଖୁନ୍, ଖୁସିରେ ରଖୁନ୍। ଜୟ ମା ସମଲେଇ। ତ ଭିଡ଼ିଓକେ କଣ୍ଟିନ୍ୟୁ କରୁନ୍, ଦେଖୁନ୍ ମୁଇଁ କେନ୍ ବ୍ଲଗ୍ ବନେଇଛେଁ ଛୋଟଟା ଗୁଟେ। ଆପଣଙ୍କୁ ଭଲ୍ ଲାଗୁଛେ ବୋଲେ ପ୍ଲିଜ୍ ଲାଇକ୍ଟେ, କମେଣ୍ଟ, ସେୟାର କରୁନ୍। ଓକେ। ସମ୍ବଲପୁରର ମାଟି ପାନି ଝରସି ହୀରା ନୀଲା, ଧନ ଧନ ମା ସମଲେଇ ତୋର ଲୀଲା ଖେଲା, ତୋର ଲାଗି ସାନ୍ ସୁପର ହେସି ସୁପର ବେଲା, ପ୍ରତି ସାରା। ସମ୍ବଲପୁରୀ କଥା, ରସରସିଆ ଆମର୍ ଭାଷା, ଯେହି ଗଲେ ଯେନୁ ବି ଥିଲେ ହେ ଶୁନବାରି। ସମ୍ବଲପୁରୀ କଥା, ରସରସିଆ ଗୀତର୍ ଛଟା, ଦେଶ ବିଦେଶେ ଆମର୍ ଗାନା ହେଲା ବୁଲା ଜାରି। ହେ, ତୁଇ ଟିକେ ଶୁନ୍ ସମ୍ବଲପୁରୀ ଧୁନ୍, ଆମର୍ ସାଙ୍ଗେ ଆମର୍ ତାଲେ ତୁଇ ଟିକେ ଝୁମ୍। ନାଇଁ ଶୁନି ବେଲେ ଶୁନ୍, ବାସି ପକାଲେ ନୁନ୍, ଚୁରି ପୁଡ଼ା ବଡି ବଜା ଆଉ ଆମିଲା ତୁନ୍ ରେ, ଆମର ଆମିଲା ତୁନ୍। କାନେ ତେଲ୍ ଦେଇ ଶୁନ୍, ଗରମ ହେଇଯିବା ଖୁନ୍, ଯେତେ ଗାଇଲେ ନାଇଁ ସରେ ସମ୍ବଲପୁରୀ ଧୁନ୍ ରେ, ସମ୍ବଲପୁରୀ ଧୁନ୍। ସମ୍ବଲପୁରୀ କଥା, ରସରସିଆ ଆମର୍ ଭାଷା, ଯେହି ଗଲେ ଯେନୁ ବି ଥିଲେ ହେ ଶୁନବାରି।